ସମସ୍ତ ଚାଷୀ ଭାଇମାନଙ୍କର ଲାଗି ବହୁତ ବଢ଼ିଆ ଧାନ ବିହନଟେ ଯେନ୍ଟାକି ଆଣିକରି ଆଇଛେ। ଓ ଯେନ୍ଟାକି ଆପଣମାନେ ଯଦି ବର୍ଷା ଋତୁରେ ଯେନ୍ଟାକି ଆପଣମାନେ ଚାଷ କରବାକେ ଚାହୁଁଛନ୍, କେନ୍ତା କଲେ ବହୁତ ବଢ଼ିଆ ବିହନଟେ ପାଇତେ ଓ ଅଧିକ ଆୟ ହେଉଥିବାର ଅଛେ, ଅଧିକ ପିଲ୍ ହେଉଥିବାର ଅଛେ ଯଦି ଭାବୁଛନ୍, ଯେନ୍ଟାକି ଆମର ଏଇ ଭିଡ଼ିଓକେ ପହଲାରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିବେ। ଜରୁର ନୂଆ କରି ଆଇଛନ୍, ଜରୁର ସବସ୍କ୍ରାଇବ୍ କରବେ ଓ କମେଣ୍ଟ କରବେ। ଯେନ୍ଟାକି ଆପଣମାନେ ଯେନ୍ଟାକି ଧାନ ବିହନ କିଣବାକେ ଆଗରୁ ଚାହୁଁଛନ୍, ଧାନ ବିହନ କିଣବାର ପୂର୍ବରୁ ପହଲା କରି ଆପଣମାନେ ଦେଖିବେ ଯେ କେନ୍ କମ୍ପାନୀର ଧାନ ଓ ଧାନରେ ରୋଗ ପୋକ ଲାଗୁଛନ୍ କି ନାଇଁ ଲାଗବାର ଓ ଧାନ ଆୟ କେନ୍ତା ହଉଛେ ଓ ଧାନ ଗଛ ପିଲ୍ କେନ୍ତା ମାରୁଛେ। ଯଦି ଆପଣମାନେ ପହଲା କରି ଧାନ ବିହନକେ ଦେଖିବେ ତାହେଲେ ଓ ତାପରେ ଯେ ଆପଣମାନେ ବିହନ ଧାନ କିଣି ପାରବେ। ଯେନ୍ଟାକି ବହୁତ ବହୁତ କମ୍ପାନୀ ମାନେ, ନୂଆ ନୂଆ କମ୍ପାନୀ ମାନେ, ନୂଆ ନୂଆ ଭେରାଇଟି ମାନେ ଯେନ୍ଟାକି ଧାନ ଆସୁଛେ ଓ ସେ ଭିତରେ ଆପଣମାନେ ଭଲ୍ କମ୍ପାନୀଟେ ଚଏସ୍ କରବେ ଓ ଭଲ୍ ଧାନ ବିହନ ଯଦି କିଣବେ ବୋଲେ ଅଧିକ ଆୟ କରିପାରବେ ଓ ଅଧିକ ଅମଲ ବି ଯେନ୍ଟାକି ଆପଣମାନେ କରିପାରବେ। ସେଥିର୍ଲାଗି ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନଟେ ଯେନ୍ଟାକି ଆନିକରି ଆସିଛେ, ଯେନ୍ଟାକି ଆପଣମାନେ ଯେନ୍ଟାକି ଯମୁନା ଧାନ, ଯେନ୍ଟାକି 6 କିଲୋର ଧାନ ଯେନ୍ଟା ଆପଣମାନେ ପକେଟ୍ ନାଇଁ ପାଉଛନ୍, ଏଇଟା ଯେନ୍ଟାକି 20 କେଜିଆ ଧାନ, ଯେନ୍ଟାକି ଯମୁନା ଧାନ ଆପଣମାନଙ୍କର ଲାଗି ଯେନ୍ଟାକି ଆନିକରି ଆସିଛେ। ଇନେ ଆପଣମାନେ ଦେଖିପାରୁଥିବେ ଯେନ୍ଟାକି KGFA, ଯେନ୍ଟାକି ବଙ୍ଗାଲ ଟାଇଗର ଲେଖା ହେଇଛେ। ଇଟା ଯେନ୍ଟାକି KGFA କମ୍ପାନୀର ଧାନ ଯେନ୍ଟାକି ଓ ବଙ୍ଗାଲ ଟାଇଗର ନାଁରେ ଯେନ୍ଟାକି ଆପଣମାନେ ପାଇପାରବେ କିମ୍ବା BB11 ନାଁରେ ଯେନ୍ଟାକି ଆପଣମାନେ ପାଇପାରବେ। ଯେନ୍ଟାକି KGFA BB11 ଲେଖା ହେଇଥିବା ବହୁତ ବଢ଼ିଆ ଧାନ, ଯେନ୍ଟାକି 20 କେଜିଆ ଧାନ, ଯେନ୍ଟା ଆପଣମାନକେ ଧାନ ବୁଣି ବି ପାରବେ ପ୍ଲସ୍ ରୋଇ ପାରବେ। ଖାସ୍ କରି ଆପଣମାନେ ବୁନବାର ଲାଗି ଯେନ୍ଟାକି ଆପଣମାନଙ୍କର ଲାଗି ଇ ଧାନ ଯେନ୍ଟାକି ଆନିକରି ଆଇଛେ, 20 କେଜିଆ ଧାନ ଓ 20 କେଜି ଯେନ୍ଟାକି ପକେଟ୍ ରହୁଛେ। ବହୁତ ବଢ଼ିଆ ଧାନ, ଯେନ୍ଟାକି ଆପଣମାନେ ବୁନବାର ଲାଗି ଇ ଧାନ ବହୁତ ବେଷ୍ଟ ରହୁଛେ। ଓ ଆମେ ଯଦି ରେଟ୍ ହିସାବେ ଯଦି ଦେଖମା ବୋଲେ ଦେଖିପାରୁଥିବେ, ଆପଣମାନକେ MRP ମୁଇଁ ଦେଖଉଛେ, ଯେନ୍ଟାକି ଗୁଟେ ପକେଟ୍ 20 କେଜିକେ 1500 ଟଙ୍କା ଯେନ୍ଟାକି ପ୍ରିଣ୍ଟ ରେଟ୍ ଆସୁଛେ। ବହୁତ ବଢ଼ିଆ ଧାନ, ଇ ଧାନ ଆପଣମାନେ ଚାଷ କରୁନ୍, ଯେନ୍ଟାକି ଗୁଟେ ଗଛ ପ୍ରତି 15ରୁ 20ଟା ଲେଖା ଯେନ୍ଟାକି ପିଲ୍ ଆସୁଛେ। ଓ ଏକରକେ ଆପଣମାନେ 30ରୁ 32 କୁଇଣ୍ଟାଲ ବୁଣି କରି ବି ଆପଣମାନେ ଧାନକେ ଅମଲ କରିପାରବେ।